ହ୍ୟାଲୋ ଏଭ୍ରିୱାନ୍, ଆଜି ଯେନ୍ ଆମେ ଆସିଛୁଁ କୋଣାର୍କ ମନ୍ଦିରଟା, ଯେନ୍ଟାକି ଆମେ ପାଠରେ ପଢ଼ିଥିନା, ପାଠର ନାଁ ଥିଲା ହଉଛେ କୋଣାର୍କ, ଆଉ ସେ ମନ୍ଦିରକେ ପହଞ୍ଚିଛୁଁ। ଆର୍ ଇ ମନ୍ଦିରର ହିଷ୍ଟ୍ରି ହଉଛେ କାଣା କି ଗୁଟେ ଯେତେ ଆଗର୍ ଟାଇମ୍ରେ କାଣା ହେଇଥିଲା, ଇ ମନ୍ଦିରର ଯେନ୍ ଉପରେ ଯେନ୍ ଚୁଲ ଅଛେ, ସେଟା ଟିକେ ଜୁମ୍ କରିଦିଅ ଭାଇ। ଯେନ୍ ଚୁଲ ଦେଖି ପାରୁଛନ୍, ଚୁଲର ତଲେ ଥିବେ ଦେଖୁନ୍ ସୂର୍ଯ୍ୟ ମହାପ୍ରଭୁ। ସୂର୍ଯ୍ୟ ମହାପ୍ରଭୁ ଟିକେ ଆନିଗଲା, ଟିକେ ଜୁମ୍ ଟିକେ କର। ଆଉ ଯାକି ଇ ମନ୍ଦିରରେ ଚୁଲ ମାରବାର୍ ଲାଗି ଆମର୍ 1200 ବଢ଼େଇ ଲାଗିଥିଲେ। ଆର୍ ସେ ଭିତରେ ଗୁଟେ ଜଣେ ମେନ୍ ଥିଲେ, ଯେ କି ମେନ୍ ମିସ୍ତ୍ରୀ ଥିଲେ, ସେ ହଉଛନ୍ ବିଶୁ ମହାରଣା। ବିଶୁ ମହାରଣା କାଣା ହେସି କି ଉପରର୍ ଯେନ୍ ଚୁଲ ଥିସି, ସେ ଚୁଲରେ ଚୁଲଟା ସେ ମାରୁଥିସନ୍, ଆଉ ସେଟା ତାର୍ ମାନେ ସକ୍ସେସ୍ ନି ହଉଥାଏ। ବୋଇଲେ ସେଟା ସକ୍ସେସ୍ ନି ହଉଥାଏ, ତାକର୍ ପିଲା ଯିଏ ଥିଲେ କି ସେ ହଉଛନ୍ ଧର୍ମପଦ, ଆଉ ସେ ଚୁଲ ମାରିଥିଲେ। ଇଟା ଆମେ ପାଠରେ ପଢ଼ିଛୁଁ। ଆଉ ଧର୍ମପଦ ଚୁଲ ମାରିକନା, ଚୁଲ ମାରି ସାରିଲା ପରେ ହିଁ ତାର୍ ମାନେ ଉପରକେ ଚଢ଼ିଲେ ଆର୍ ଉପରୁ ଜମ୍ପ କରିଥିଲେ, ଯେନ୍ଟା କି ଚନ୍ଦ୍ରଭାଗା ନଦୀ। ଏବେ ତ ସେ ନଦୀଟା ଇ ପାଖେ ନାଇଁ ନ, ସେଟା ଶୁଖି ଯାଇକନା 4 କିଲୋମିଟର ଦୂରେ ଅଛେ ନଦୀଟା, ହେଲା। ସେ 4 କିଲୋମିଟର ଦୂରେ ଅଛେ ସେ ନଦୀଟା। ଇଟା ହଉଛେ ତାର୍ ଇତିହାସ। ଆଉ ଧର୍ମପଦ ଯେତେବେଲେ ଚୁଲ ମାରି ସାରଲେ, ଆର୍ ଚୁଲ ମାରି ସାରଲା ପରେ ତାକର୍ ବାପାର ମାନେ ଆତ୍ମସମ୍ମାନକେ ରକ୍ଷା କରବାର୍ ଲାଗି ସେ ତାର୍ ମାନେ ଇନୁ ଡେଗି ଯାଇଥିଲେ, କୋଣାର୍କର ଉପରକେ ଚଢ଼ିଲେ ଆର୍ ଡେଗି ଯାଇଥିଲେ। ଇଟା ହଉଛେ ତାର୍ ଇତିହାସଟା ଥିଲା।